ଭିଜି ଭିଜି ପତିଦେବ କେନୁ ଆସିଲେ ଆଉ ଶାଗ ସବଜି ଗୁଡ଼ା କେନ୍ତା ଭିଜଲା, ଚାଲ ବତାମି। ହ୍ୟାଲୋ ଏଭ୍ରିୱାନ୍। ତ ଯା ହଉ, ଆଜ ଫାଇନାଲି ଟିକେ ବର୍ଷା କମିଛେ। ରାତ ସାରା ବର୍ଷା ଯେ କେତନି କେତେ। ଏଖନି ଟିକେ ବଢ଼ିଆ ଲାଗୁଛେ ବାହାରେ ବସିକେ। ଆଉ ମା ଏଇଟା ଲାଗିଗଲାନ ପୁଟଲ ତରକାରୀ ବନେଇକେ। ଆଉ ଆଜ ଆମର୍ ବିରି ପିଠା ହେବା। ତ ମତେ ବିରି ପିଠା ବନେଇକେ ବହୁତ ଭଲ୍ ଲାଗ୍ସି। ଏନ୍ତା ଗୋଲ ଗୋଲ ମା କହେସି, ମୁଇଁ ବହୁତ ଭଲ୍ ଜାନ୍ସି ବୋଲିକିନା। ହେଥିଲାଗି ମୁଇଁ ଟିକେ ଲାଗିଗଲିନ ବିରି ପିଠା ବନେଇକେ। ଆଉ ମହାନ ଆତ୍ମାକେ ପହଲା ଦିଆଯାଉଛେ, କାଁ ହେଲା ଯେ କି ଖାଇକିନା ସେ ବାହାରବେ ମାର୍କେଟକେ। ଆଉ ତାପରେ ମୋର୍ ପାଲି, କୁଟି ଦେଲିନ ମୁଇଁ ବି। ମତେ ବି ବହୁତ ବଢ଼ିଆ ଲାଗଲା। ଆଜ ତରକାରୀଟା ବି ପୁରା ମସ୍ତ ବନେଇଥିଲା। ଆଉ ଦେଖ ନା, ସେ ଗଲା ବେଲୁ ବର୍ଷା ହଉଛେ ଯେ ହଉଛେ, ଆଉ ଆଇଲା ବେଲକେ ସବୁ ଶାଗ ସବଜି ଭିଜି ଯାଇଥିଲା। ଆଉ ଆଜ୍ଞା, ଆମର ରେନକୋଟ୍ ପିନ୍ଧିକିନା ନିଜେ ତ ବଚିଗଲେ ବର୍ଷାନୁ, ଲେକିନ୍ କାଁ କରବ, ଏଇ ସବୁ ଶାଗ ସବଜି ପୁରା ଗଲା। ତ ଫେର୍ କାଣା, ଦୁହି ଜଣ ଲାଗି ପଡ଼ଲୁ ଏଇଟା ସବୁକେ ପୁଛି ପୁଛି ରଖବା ଲାଗି, ନାହେଲେ ସବୁ ଖରାପ ହେଇଯିବା ନା ପନିପରିବା ଗୁଡ଼ା। ଆଉ ସ୍ୱାମୀ ଆମର ଆଜ ପୁରା ପରିବା ମାର୍କେଟ ବସେଇ ଦେଇଛନ୍। ଯେନ୍ତା ସାଇଜ୍ ସାଇଜ୍ କରିକିନା ରଖି ଦଉଛନ୍ ଯେ କହନି। ରବିବାର ମାର୍କେଟ ବି ଫେଲ୍ ମାରିଯିବା।